ଶରତ ଋତୁ ଦଶରା ମାସେ ଶାରଦୀୟ ଦୁର୍ଗା ପୂଜା, ଆଉ ବସନ୍ତ ଋତୁରେ ବାସନ୍ତିକ ଦୁର୍ଗା ପୂଜା। ଶରତ ଋତୁରେ ମା ଧରା ଅବତରଣ କରୁଛନ୍, ଧରାତି ଦୁର୍ଗତି ନାଶନ କରବାର୍ ଲାଗି। ଆଉ ଶରତ ଋତୁରେ ମଧ୍ୟ ଅସୁରମାନଙ୍କୁ ଦମନ କରବାର୍ ଲାଗି ସେ ପୃଥିବୀରେ ବିଚରଣ କରବାର୍ ଲାଗି ଆସିଛନ୍। ତ ତାର୍ ଉପରେ ଗୁଟେ କବିତା, ଦୁର୍ଗା ପୂଜା ଉପରେ। କର୍ହାକୁଟା ତଲି ପଡ଼ଲା ବନ୍ଧର ପାଏନ୍ ମାରଲା ଝଲି। କର୍ହାକୁଟା ତଲି ପଡ଼ଲା ବନ୍ଧର ପାଏନ୍ ମାରଲା ଝଲି। ମା ଆଉଛନ୍ ପାପ୍ କର୍ହାକୁଟା ପକାବାର୍ ଲାଗି ତଲି। ଭୁଗ ଭୁଗା ହେଇ ବନ୍ଧେ ଫୁଟି ନେଲା ପଦୁ ଫୁଲ୍ ମୁଡ ଟେକି। ମତେ ତୁଲ ମା ନିକେ ଯା ବଲବା ଭକତ କେ ଦେଲେ ଦେଖି। ଗଛପୁର ତୁନୁ ଫୁଟି ନେଲା ଫୁଲ୍ ରକତ ମନ୍ଦାର ଗଛେ। 108 ଫୁଲ୍ ଚଢ଼େଇ ଆଏବୁ, ବାକିଟା କରବୁ ପଛେ। ମେଘ ଫଟକାଲା ଫଟିକ୍ ଦିଶଲା ଆକାଶର ତରା ଜନ୍। ମେଘ ଫଟକାଲା ଫଟିକ୍ ଦିଶଲା ଆକାଶର ତରା ଜନ୍। କୋଟି କୋଟି ଦୀପ ଜାଲୁଛେ କାଏଁ ସେ ଦେଖିଦେବି ଆଗମନ। ଆମ୍ ପତରଟା ଲସ ଲସାଲାନ କଲସିତି ହେବା ଦିଆ। ଗଛନୁ ବତରି ଝଡ଼ି ବସଲାନ ଲାଗବା ବଲି ନଡ଼ିଆ। ଦୁବ୍ ବେଲ ବୁର ପତର ଦହନା ଆଉର ସରଗି କାଠ। ପୂଜାଥି ଲାଗବା ବଲି କରି ସଜ ହେଇ ଦେଖୁଛନ୍ ବାଟ। ଧାନ ମାନେ ଖେତେ ନିଶରି ବସଲେ କାଏଁ ସେ ଜୁଗିଛେ ଆରି। ଧାନ ମାନେ ଖେତେ ନିଶରି ବସଲେ କାଏଁ ସେ ଜୁଗିଛେ ଆରି। ମା ଆଉଛନ୍ ବଲି ନାଚୁଛେ ସେ ପାଚଲା ୱାଲକେ ଝାରି। ମା ଆଉଛନ୍ ବଲି ନାଚୁଛେ ସେ ପାଚଲା ୱାଲକେ ଝାରି। କୋଟି କୋଟି ଟଙ୍କା ଖର୍ଚ୍ଚା ଦି ବଢ଼େ ମଚାନ ହେଲାନ ସଜା। କୋଟି କୋଟି ଟଙ୍କା ଖର୍ଚ୍ଚା ଦି ବଢ଼େ ମଚାନ ହେଲାନ ସଜା। ପହେଲା ବାଜବା ବଲି ବଜନିଏ ସଜ୍ କଲେ ଢୋଲ ବଜା। କୁକୁରା ଡକିଆ ଲାଗି ବସଲାନ ଟିକେ ହୁର୍ ହୁରି ଶୀତ୍। ପୂଜାରୀ ମାନେ ଯେ ଘୁସି ବସଲେନ ଦୁର୍ଗା ସ୍ତୁତିର ଗୀତ୍। ପୂଜାରୀ ମାନେ ଯେ ଘୁସି ବସଲେନ ଦୁର୍ଗା ସ୍ତୁତିର ଗୀତ୍। କଲାକାରେ ନାଚ୍ ଗାନା ଶିଖୁଛନ୍ ନିଜର ଆଖଡ଼ା ଘରେ। ଯାତ୍ରା ଭିତରେ ଲୁକ୍କୁ ଦେଖାବେ ମା ଆସିଗଲା ପରେ। କଲାକାର ନାଚ୍ ଗାନା ଶିଖୁଛନ୍ ନିଜର ଆଖଡ଼ା ଘରେ। ଯାତ୍ରା ଭିତରେ ଲୁକ୍କୁ ଦେଖାବେ ମା ଆସିଗଲା ପରେ। ତେରେ ଦେଇ ଦେଇ ରୁବାବେ ରାବଣ ମୁରି ବସଲାନ ମେଛା। ତେରେ ଦେଇ ଦେଇ ରୁବାବେ ରାବଣ ମୁରି ବସଲାନ ମେଛା। ଉତ୍ପାତ ହେଇ ଅକରମ କଲା ଏଥର ବୁଡ଼ବା ବେଜା। ରାମକେ ଭାବୁଛେ ସରଲ ସୁତର ଅପାରୁ ଦୁର୍ବଲିଆ। ଏଖେ ଗୁଟେ ସରେ ଉଡ଼ାମି ବୋଲୁଛେ ସୁଖା ପତର ଭଲିଆ। ଧନ୍ ନାଇଁ ନ କି ଜନ୍ ନାଇଁ ତାର ଏକଲା ନ ଏ ଯାହା। କାଣା ଦେଇ କରି ତୋଷ କରବା ଯେ ଦେବା ଦେବୀ ହେବେ ସାହା। ରାବଣ ଭାବୁଛେ ଇଟା ରାମକେ। କାଣା ଦେଇ କରି ତୋଷ କରବା ଯେ ଦେବା ଦେବୀ ହେବେ ସାହା। ଇନ୍ଦ୍ର ଚନ୍ଦ୍ର ବରୁଣ କୁବେର ଆରୁ ଦଶ ଭୁଜା ଦେବୀ। ଇନ୍ଦ୍ର ଚନ୍ଦ୍ର ବରୁଣ କୁବେର ଶିବ ଦଶ ଭୁଜା ଦେବୀ। ଧନ ଜନ ପନ ଜ୍ଞାନ ଅଛେ ମୁଇଁ ପାରୁଛେ ସେ ତାକୁ ସେବି। ମୋର୍ ଠାନୁ ବଢ଼ି କିଏ ଧନୀ ଅଛେ ଜହ ରାଗ ଭୋଗ ଦେବା। ଆଉ ଶିବ ତାଣ୍ଡବ କି ଦୁର୍ଗା ସ୍ତୁତି ମୋର୍ ବାଗିର୍ କିଏ ଗାଏବା? ଶିବ ତାଣ୍ଡବ ଶ୍ଲୋକ ରାବଣ ନିଜେ ରଚନା କରିଥିଲା, ସେଟାକେ ବୋଲା ଯାଏସି ରାବଣ କୃତ ଶିବ ତାଣ୍ଡବ। ରାବଣ କୃତ ଶିବ ତାଣ୍ଡବକେ ଯେ ପଏଟ କରିଥିସି ଭି, ତାହାକେ ମହାଜ୍ଞାନୀ ହିସାବେ ପରିଗଣିତ କରାଯାଏସି। ଆଉ ସେଟାକେ ମଞ୍ଚାନ ଉପରେ ଭି ଲୋକ୍ ପରିବେଷଣ କଲେ ତାହାକେ ଜ୍ଞାନୀ ହିସାବେ ବିବେଚିତ ଲୋକ୍ କରସନ୍। ସେ ଶିବ ତାଣ୍ଡବଟା କେନ୍ତା କରିଥିଲା ସେ? ଜଟାଟବୀ ଗଳ ଜଳ ପ୍ରବାହ ପ୍ଲାବିତ ସ୍ଥଳେ ଗଳବଲମ୍ବିତାଂ ଭୁଜଙ୍ଗ ତୁଙ୍ଗ ମାଳିକାଂ ଢମ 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 ମଣିବାଦ ବଡ ସର୍ବୟଞ୍ଚକାର ଚଣ୍ଡ ତାଣ୍ଡବଂ ତନୋତୁ ନଃ ଶିବ ଶିବଂ। ଜଟାକଟାହଂ ସଂଭ୍ରମତ ଭବଂ ନିର୍ଲିମ୍ପ ନିର୍ଝରି ବିଲୋଲ ବୀଚି ବଲ୍ଲରୀ ବିରାଜମାନ ମୂର୍ଦ୍ଧନି ଧଗ ଧଗଂ ଧଗଂ ଲଲାଟ ପଟ୍ଟ ପାବକେ କିଶୋର ଚନ୍ଦ୍ର ଶେଖର ରତି ପ୍ରତିକ୍ଷଣଂ ମମଂ ଧରା ଧରେନ୍ଦ୍ର ନନ୍ଦୀ ବିଳାସ ବନ୍ଧୁ ରସ୍ଫୁର ଦୃଗନ୍ତ ସନ୍ତତି ପ୍ରବୋଧମାନ ମାନସେ କୃପା କଟାକ୍ଷ ଘୂରଣୀ ନିରୁଦ୍ଧ ଦୁର୍ଜରାପତି କ୍ୱଚିତ୍ ଦିଗମ୍ବରେ ମନୋ ବିନୋଦମସ୍ତୁ ନିଜଟା ଭୁଜଙ୍ଗ ପିଙ୍ଗଳସ୍ତୁ ରତ ଫଣି ମଣି ପ୍ରଭା କଦମ୍ବ କୁଙ୍କୁମ ଦ୍ରବ ପ୍ରଲେପିତ ଦିଗ୍ବଧୂ ମୁଖେ ମନାଙ୍ଗଡିନ୍ଦୁରାଶ୍ୱତ୍ୱରୀୟ ମେ ଦୂରେ ବିଭତୁ ଭୂତଭତରୀ। ରାବଣ କୃତ ଶିବ ତାଣ୍ଡବ ଏନ୍ତା ପ୍ରଚଣ୍ଡ ହିସାବେ ସେ ଗାନ କରୁଥିଲା ଆଉ ଦୁର୍ଗା ଶିବଙ୍କୁ ଉପହାର ଦଉଥିଲା। ତ ଇହାଦେ ବି ରାବଣ ମନୋବୃତ୍ତି ଯାହାର ଯେ ସେ ଭାବୁଛେ ଯେ ମୁଇଁ ନାନାଦି କୁକର୍ମ କରୁଥିଲେ ବି ଏନ୍ତା ଯଦି ଶ୍ଲୋକ ସକାଲୁ ବେଲ ଉଡ଼ା ଯେ ମହାପୁରୁଷ ମହାଦେବ ନ ପଢ଼ି ନେବି, ମତେ ସବୁ କିଛି ଫାଇଦା ମିଲିଯିବା ବୋଲି ଭାବୁଛେ। ଆଉ ଯେ ଜହ ଧନ ଦେଇ ପାରବା, ଭଣ୍ଡାରା ମାନକେ ଅନ୍ନ ଛତ୍ର ଥି, କି ଆର୍ ପୂଜା କମିଟି କି ଆର୍ କାଏଁ ଥି ଦେଇ ପାରବା, ସେ ବି ଭାବୁଛେ ମୋର୍ ସବୁ ପୁଣ୍ୟ ହେଇଗଲା ବୋଲିକରି। ହେଲେ ତୁଳସୀ ଦାସ ଗୁଟେ ପଦ୍ କହିଛନ୍, "କରମ ପ୍ରଧାନ ବିଶ୍ୱ କରି ରାଖା, ଯୋ ଯସ କରଇ ସୋ ତସ ଫଲ ଚାଖା, ପରହିତ ସରିଷ ଧର୍ମ ନାହିଁ ଭାଇ, ପର ପୀଡ଼କ ବଢ଼େ ଅଧମାଇ।" ତ ଯେ ନାନା ଯେ କୁକର୍ମ କରୁଥିବା, ପରକେ ପୀଡ଼ା ଦଉଥିବା, ପରଟା ଘିଚି ଖାଉଥିବା, ପର ଉପରେ ଅତ୍ୟାଚାର କରୁଥିବା, କୂଟନୀତି କୁଟିଳ ନୀତି କରୁଥିବା, ସେ ଯେତେ ଶ୍ଲୋକ ଦେଲେ ବି ରାବଣ ମେତାଲେ, ସେ ଯେତେ ଧନ ଖର୍ଚ୍ଚା କଲେ ବି ଧର୍ମ ମାର୍ଗରେ ରାବଣ ମେତାଲେ। ରାମ କାହେଲେ ବିଜୟ ଲାଭ କଲେ ରାବଣର ଉପରେ? ରାମ ଥିଲେ ସୁପୁରୁଷ, ପୁରୁଷ ଉତ୍ତମ। ଆର୍ ରାବଣ ମହାଜ୍ଞାନୀ ଥିଲେ ବି ସେ କୁପୁରୁଷ ଥିଲା। ସେଥିର୍ ଲାଗି ରାବଣର ଉପରେ ରାମଙ୍କର ବିଜୟ ହେଲା। ଆଉ ସେଥି ଇ ଦୁର୍ଗା ଦେବୀ ସାହାଯ୍ୟ କରିଥିଲେ। ତ ରାବଣ କାଁ ବୋଲୁଛେ, ମୋର୍ ଠାନୁ ବଢ଼ି କିଏ ଧନୀ ଅଛି, ମୋର୍ ଠାନୁ ବଢ଼ି କିଏ ଧନୀ ଅଛି, ଜହ ରାଗ ଭୋଗ ଦେବା, ଶିବ ତାଣ୍ଡବ କି ଦୁର୍ଗା ସ୍ତୁତି ମୋର୍ ବାଗିର୍ କିଏ ଗାଏବା। ଇ ସ୍ୱର୍ଗର ଯେତେ ଦେବାଦେବୀ ମାନେ ସଭେ ତ ଘିନୁଆ ମୋର୍, ଆର୍ କିଏ ଘିନି ପାରବା ହେତାକୁ ଥିଲେ ତ ଧନର ଜୋର୍। ମୋର୍ ବଭୁ ଯେତେ ତାକରଟା ହେତେ ମିଶିଗଲେ ସବକର୍, ମୋର୍ ବଭୁ ଯେତେ ତାକରଟା ହେତେ ମିଶିଗଲେ ସବକର୍, ଆଉ ସବୁନୁ ଆଜି ମିଶା ସାଗର ବାଗିର୍ ଆଏଁ ମୁଇଁ ଭୟଙ୍କର। ଦୁର୍ଗା ଶିବକେ ତୋଷି ପାରବାକେ କାଏଁଟା ଦେବା ହେ ରାମ, ମୋର୍ ମୋହଙ୍ଗିଆ ରାଗ ଭୋଗ ଛାଣି ଦେବେ କେ ହେ ତାର୍ ସାଙ୍ଗ। ପାପର ଭାବନା ଧନେ ଆରୁ ବଲେ ସମକୁ ପାରବା ଜିତି। ପାପର ଭାବନା ଧନେ ଆରୁ ବଲେ ସମକୁ ପାରବା ଜିତି। ଧରମ ଭାବନା ସୁକରମ ଏ ବିଲମେ ଫିଟବା ଚିତି। ଧରମ ଭାବନା ସୁକରମ ଏ ବିଲମେ ଫିଟବା ଚିତି। ଲକ୍ଷେ ପଦୁ ଫୁଲେ ରାମ କରିଥିଲେ ଦୁର୍ଗା ଦେବୀଙ୍କର ପୂଜା। ଲକ୍ଷେ ପଦୁ ଫୁଲେ ରାମ କରିଥିଲେ ଦୁର୍ଗା ଦେବୀଙ୍କର ପୂଜା। ରାମ ଚାହିଁଥିଲେ ଗୁଟେ ପଦୁ ଫୁଲ ନେଇ ଲାଗିଥିତା ଖୁଜା। ଲକ୍ଷେ ପଦୁ ଫୁଲେ ରାମ କରିଥିଲେ ଦୁର୍ଗା ଦେବୀଙ୍କର ପୂଜା। ରାମ ଚାହିଁଥିଲେ ଗୁଟେ ପଦୁ ଫୁଲ ନେଇ ଲାଗିଥିତା ଖୁଜା। କାଁ କରି ପୂଜା କରିଥିଲେ ରାମ ଦୁର୍ଗା ଦେବୀଙ୍କର? ରାମ ଯେତେବେଲେ ଶର ମାରବାକେ ଗଲେ ରାବଣକେ, ଦେଖିନେଲେ ଯେ ରଥର ଉପରେ ଦଶଭୁଜା ଦେବୀ ରାବଣକେ କୁଲେ ଧରିକରି ବସିଛନ୍। ତ ରାମ ସେନୁ ନିରାଶ ହେଇଗଲେ। ଆଉ ସେ ଭାବଲେ ଯେ ଇ ଦେବୀଙ୍କୁ ଯଦି ନିଜର ସପକ୍ଷକେ ନି ଆନଲେ ରାବଣ ଉପରେ ବିଜୟ ଲାଭ କରି ନେଇ ହୁଏ। ତ ବିଧିର ବିଧାନ ଯାହା ବତାଲା ଲକ୍ଷେ ପଦୁ ଫୁଲ ଦେବାର୍କେ ପଡ଼ବା ବୋଲିକିରି ସେ ବିଧାନର ଲାଗି ସେ ଦେଲେ। କିନ୍ତୁ ସେ ଯେଡ଼କି ଭଲ୍ ଲୋକ୍, ହେ ସବୁ ବିଧାନ ନାଇଁ ଲାଗେ, ସେ ତା ଖାଲି ହାତ ଯୋଡ଼ି ନେଇଥିଲେ, ମନେ ମନ ସୁମରଣା କରିକିରି ଦେବୀ ପଲେଇ ଯାଇଥିଲେ। ଆରେ ଲକ୍ଷେ ପଦୁ ଫୁଲେ ରାମ କରିଥିଲେ ଦୁର୍ଗା ଦେବୀଙ୍କର ପୂଜା। ରାମ ଚାହିଁଥିଲେ ଗୁଠେ ପଦୁ ଫୁଲ ନେଇ ଲାଗିଥିତା ଖୁଜା। ମନେ ମନ ଖାଲି ସୁମରଣା କରି ହାତ ଦେଇଥିଲେ ଯୁଡ଼ି। ଆର୍ ରାବଣକେ ଛାଡ଼ି ରାମ ନିକେ ନିଶ୍ଚେ ଏଇଥିତେ ସେ ଦୌଡ଼ି। ଜଗତ ତାରିଣୀ ଅସୁର ମାରିଣୀ ଯେନ୍ ଦେବୀକର କାମ, ଜଗତ ତାରିଣୀ ଅସୁର ମାରିଣୀ ଯେନ୍ ଦେବୀକର କାମ, ଯେତେ ଯାହା ହେଲେ ପାପୀ ଲୋକକର କେଭେ ନି ଦିଅନ୍ ସାନ୍। ଯେତେ ଯାହା ହେଲେ ପାପୀ ଲୋକକର କେଭେ ନି ଦିଅନ୍ ସାନ୍। ଯେନ୍ ଯେନ୍ ନ ବି ଅସହ ହେଲାନ ବଛରଟାକର ପାପ, ଯେନ୍ ଯେନ୍ ନ ବି ଅସହ ହେଲାନ ବଛରଟାକର ପାପ, ଆଉଛନ୍ ଦେବୀ ଝରା ଲଟା ବଛା ବାଗିର୍ କରବେ ସାଫ, ଆଉଛନ୍ ଦେବୀ ଝରା ଲଟା ବଛା ବାଗିର୍ କରବେ ସାଫ। ଯେତେ ଭିଲିଆନ ପାଠ କରୁଛନ୍ ମନୁଷ୍ୟ ସମାଜ ନାଟେ, ମୁହେଁ ବ୍ରହ୍ମଜ୍ଞାନ କହୁଛନ୍ ହେଲେ ରାତୁ ହଗୁଛନ୍ ବାଟେ। ଲୋକ ବଲ, ଧନ ବଲ, ପଦ ବଲେ କରୁଛନ୍ ବଲା ଜୁରି, ଆରେ ଏକଲା ନିରୀହ ଲୋକକୁ ଦେଖଲେ ସାଧୁଛନ୍ ନୁରି ନୁରି। ଯେତକି ଅଛନ୍ ପେଚିଆ ଖେଚିଆ ପେଟ କୁର୍ହା କୁଦୁର ପିଆ, ପର ନିନ୍ଦା କରା, ପର ହକେରିଆ, ପର ମୁଣେ ଦୋଷ ଦିଆ, ଦେତା ଦାନି ସାଜି ଘିଚି ଖାଉଛନ୍ ଯେତେ ଗରିବର ଧନ, ଆର୍ ଚୋର ହେଇକରି ସାହକାର ଲେଖେ ସଭାଥି ଦେଲେ ଭାଷଣ। ଦିନର ବେଲିଆ ତିଲକ ଚନନ ରାତି ସମୁଛନ୍ ଘର, ଆର୍ ପର ଠଗି ଖିଆ ଲୋକକୁ ମାଗୋ ବନେ କରି ସୋର କର। ବିଶ୍ୱାସେ ବିଷ ଦେଇ ଜାଣସନ୍ ଯେତେ ବିଶ୍ୱାସ ଘାତି, ବିଶ୍ୱାସେ ବିଷ ଦେଇ ଜାଣସନ୍ ଯେତେ ବିଶ୍ୱାସ ଘାତି, ଆଗାଡ଼େ କହେବେ ମଧୁର ବଚନ ପଛାଡ଼ୁ ମାରବେ କାତି। ଧର୍ମର ଦ୍ରୋହୀ ଅନ୍ଧବିଶ୍ୱାସୀ ଯେତକି ପରବୁଧିଆ, ସମାଜେ ଲୋକକୁ ପତନ ବାଟକେ ଧରାସନ୍ ଉଲଟିଆ। ବିନ ଚାଖି କରି ଲୋକକୁ ଖୁଆଇ ନେସନ୍ ବିଷାନ ଫଲ, ହେନ୍ତା ଲୋକକୁ ନାଇଁ ପାସରିବୁ, ଦେଖିଥିବୁ କରି ଭଲ୍। ସଂସାର ଭିତରେ ଯେନ୍ ଯେନ୍ ନ ବି, ସଂସାର ଭିତରେ ଯେନ୍ ଠାନେ ଯିଏ ଧରିଛେ ଅସୁର ବୁଦ୍ଧି, ସଂସାର ଭିତରେ ଯେନ୍ ଠାନେ ଯିଏ ଧରିଛେ ଅସୁର ବୁଦ୍ଧି, ସଂସାର ଭିତରେ ଯେନ୍ ଠାନେ ଯିଏ ଧରିଛେ ଅସୁର ବୁଦ୍ଧି, ଆଉଛୁ ତ ମା ଖାତା ସୁଧା ଲେଖେ ସବୁ ଭୁଲ ଦେବୁ ସୁଧି, ଆଉଛୁ ତ ମା ଖାତା ସୁଧା ଲେଖେ ସବୁ ଭୁଲ ଦେବୁ ସୁଧି। ଦେଶ ହରା, ଧନ ହରା, ଗାଁ ହରା ଯେନ୍ତା କି ଥିଲେ ରାମ, ଦେଶ ହରା, ଧନ ହରା, ଗାଁ ହରା ଯେନ୍ତା କି ଥିଲେ ରାମ, ଭଲ୍ ଗୁଣ୍ ଦେଖି ଯେନ୍ତା ମା ଗୋ କରଲୁ ତାକର୍ କାମ୍। ସଂସାର ଭିତରେ ଯେତ୍କି ମନୁଷ୍ ଅଛନ୍ ଦୁର୍ବଲିଆ, ଭଲ୍ ଗୁଣ୍ ଦେଖି ସାହା ହେଉଥିବୁ ତୋତା ପନା ହେଇ ଠିଆ। ସଂସାର ଭିତରେ ଯେତ୍କି ମନୁଷ୍ ଅଛନ୍ ଦୁର୍ବଲିଆ, ଭଲ୍ ଗୁଣ୍ ଦେଖି ସାହା ହେଉଥିବୁ ତୋତା ପନା ହୋଇ ଠିଆ। ଜଗତ ଜନନୀ ଆଉ ତତେ ଜନା ଜଗତର ଭଲ୍ ମନ୍ଦ। ଜଗତ ଜନନୀ ଆଉ ତତେ ଜନା ଜଗତର ଭଲ୍ ମନ୍ଦ। ଜଗତ ତାରିଣୀ ମଙ୍ଗଳକାରିଣୀ ପଶୁଛେଁ ତତେ ଶରଣ। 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 ଧନ୍ୟବାଦ। ରହିଲି, ମୁଇଁ ବ୍ୟଙ୍ଗ କବି ଗୁଣସାଗର ସାହୁ, ରେଙ୍ଗାଲି, ଖପାନପାଲି। ଆପଣମାନେ ଚ୍ୟାନେଲ୍କେ ଦେଖୁଥିବେ ଆଉ ସବସ୍କ୍ରାଇବ୍, ଲାଇକ୍, ସେୟାର ନିଶ୍ଚୟ କରବେ। ଧନ୍ୟବାଦ।